ହ୍ୟାଲୋ ଗାଇସ୍, ଆମେ ଦେଖ ଆମ୍ ଦେଖି ଖାଇ ଆସିଥିନୁ। ଆରୁ ଦେଖ, ବାଟେ ଆମେ ଦେଖିନୁ ଯେ ଆମ୍ ଗଛ ତଲେ ଦେଖ କେଡ଼େ ଜୋକ୍ ଛାଡ଼ିଛେ। ଏଟା ହଉଛେ ନାଗ ସାପ୍ ଏ। ଦେଖ କେଡ଼େ ଅଛେ, ଦେଖ ତାର କେଡ଼େ ଆକାରୁ କେତେ ବଡ଼। ଏଟା ବେଶୀ ମାନେ ଆଜିରଟା ହିଁ ଏଟା। କାଣା କି ମାନେ ଆମେ କାଲି ଆସିଥିନୁ ଯେ ଏଇଟା ନେଇଥି, କିନ୍ତୁ ଆଜି ଆସିଲୁ ଯେ ଏଇଟା ଥିଲା ବୋଇଲେ ଏଇଟା ଆଜି ହିଁ ଜୋକ୍ଟା ଛାଡ଼ିଛେ ଦେଖୁନ୍। ଆର୍ ଯେନ୍ ଯେନ୍ ମାନେ ଆମ୍ ଗଛ୍କେ ଯେନ୍ ଖାଇ ଯାଉଛ, ଯେନ ବିନ ଅଛେ, ଟିକେ ଦେଖିକରି ଯିବେ। କାଏଁଥିର୍ ଲାଗି ବୋଇଲେ ଦେଖୁନ୍, ସଦାବେଲେ ଇ ସାପ୍ ମାନେ ଅଛନ୍, କେତେବେଲେ ଯଦି ହାବଡ଼ା ପଡ଼ିଯିବେ ତ ଗୁଟେ ଚୋଟ୍ ମାରଲେ ପୁରା ଫିନିଶ୍ ରେ ଭାଇ।